ହ୍ୟାଲୋ, ହାଏ, ନମସ୍କାର। ସ୍ୱାଗତ କରୁଛେଁ ଆପଣ ସମସ୍ତଙ୍କୁ ମୋର ଓଡ଼ିଆ ଚ୍ୟାନେଲ୍‌କେ, ଯାର ନାଁ ହେଲା ରୁଦ୍ର ଅର୍ପିତା ଓଡ଼ିଆ ଭ୍ଲଗ୍ସ। ଇଟା ରାତି 2:30, 3 ବଜାର ଭିଡ଼ିଓ ଏ। ଦେଖୁନ୍ ଆପଣମାନେ, ରାତିରେ ଆମେ କାଣା ନାଟକ କରସୁଁ ଯେ। ସ୍କ୍ରିନ୍‌କୁ ଦେଖିଲେ ଭଲ୍ ନାଇଁ। ଦେଖ ନା। ଖେଲ୍ ସରବାର୍ ଏକା ନାଇଁ, ବିଲକୁଲ୍ ବି ନାଇଁ ସରବାର୍, ହାଲିଆ ନାଇଁ ଲାଗବାର୍, ନିଦ ନାଇଁ ଲାଗବାର୍। ଆଉ ମୁଇଁ ଟ୍ରାଏ କଲି ନା ବହୁତ ଥର ଶୁଆବାର୍ ଲାଗି, କିନ୍ତୁ ଖେଲବାର୍ ମୁଡ୍‌ରେ ଅଛେ। ଏ ବାପରେ! ମୋବାଇଲର ସ୍କ୍ରିନ୍ ଦେଖିଦେଲେ ପାଗଲ ହେଇଯାଉଛେ, ମାନେ କାଣା ଏଇଟା, କେନ୍ତା ଟାଇପ୍‌ର ଜିନିଷ୍ ଏ ବୋଲିକିନା। ଧୀରେ ଧୀରେ କଥା ହଉଛେ, ଶୁଭୁଥିବା କି ନାଇଁ ଭଏସ୍ କିଏ ଜାଣେ। ଶୋଇଛନ୍ ସାଇଡ଼୍‌ରେ ସେ। ଦୁଷ୍ଟ, ମହା ଦୁଷ୍ଟ, ମହା ଦୁଷ୍ଟ। କିରେ, ବାବା के लिए, राम के लिए, राम, राजा, राजा, राजा। ଯା, ଦେଖ ନା ମୋବାଇଲ, ଏଡ଼ିକିଟା ଟିଅନ୍‌ଟା ମୋବାଇଲ ଦେଖିବ। ହଉ, ହଉ। କି ମାମା ଗୋତି, ରାମ ଗୋତି, ମାମା ଗୋତି, ଆଉ ମୋର ରାମ ଗୋତି। ଚଲ୍, ଚଲ୍, ଶୋ। ତ କେତେ ଟାଇମ୍ ତକ୍ ଚାଲୁଛେ ଖେଲ୍ କିଏ ଜାନେ, ଫେର୍ ସକାଲୁ ଉଠବାଟା, ଏଥିର୍ ଲାଗି ଏକା ଲେଟ୍ ହେଇଯାଏସି। ଆକ୍ଚୁଆଲି ସବୁଦିନ ଏନ୍ତା ନାଇଁ କରେ, ଆଜି ଏକା ଖେଲୁଛେ। ତା ନେକ୍ସଟ ଡେର ଏଇଟା ମୁଇଁ ଲଞ୍ଚ କରୁଥିଲି, ଡାଇରେକ୍ଟ ଲଞ୍ଚ ଟାଇମ୍‌ର ହିଁ ମୁଇଁ ସୁଟ୍ କରିଦେଲି। ଆଉ ଆଜିର ଲଞ୍ଚ ହେଲା ଭାତ, ମାଛ ତରକାରୀ, ଶାଗ, ମାଛ ଭଜା ଯେନ୍ ମୁଇଁ ଲାଷ୍ଟ କରିଥିଲି ଭିଡ଼ିଓରେ ଥିଲା, ସେଟା ତାର ତରକାରୀ ବନା ହେଲା ଏଇଟା। ଆଉ ଏଇଟା ମୁଇଁ କ୍ୟାମେରାକେ ଫ୍ରଣ୍ଟରେ ରଖିକିନା ଯେନ୍ତା ଜଣେ ଜଣେ ଖାଇସନ୍ ଭିଡ଼ିଓ ବନେଇ ବନେଇ, ହେନ୍ତା ମୁଇଁ ଟ୍ରାଏ କଲି ଖାଇବାର୍ ଲାଗି। ଆଉ ମୁଇଁ ଖାଇ ପକଉଛେଁ ଜଲ୍ଦି ଜଲ୍ଦି, ଅଲଗା କିଛି ବି ସୁଟ୍ ନାଇଁ କରି ହୋଲ୍ ଡେର ମୁଇଁ, ମାନେ ସକାଲୁ ଏବେ ତକର, ଲଞ୍ଚରୁ ହିଁ ମୁଇଁ ଷ୍ଟାର୍ଟ କଲି। ଆଉ ଆଜି ମୁଇଁ ଟିକେ ଇଚ୍ଛା ହେଲା ତ ଟିକେ ଶାଢ଼ୀ ଗୋଟେ ପିନ୍ଧିଦେଲି, ଗୋଟେ ଇୟରିଂ ଲଗେଇଦେଲି। କେବେ କେବେ ଇଚ୍ଛା ହେସି ନା, କେବେ କେବେ ଟିକେ ରେଡ଼ି ହେବି ବୋଲି, ସବୁଦିନ ଅବସ୍ଥା ହେଲେ ବି ଭଲ୍ ନାଇଁ ହେସି। ତ ମୁଇଁ ଜଲ୍ଦି ଜଲ୍ଦି ମୋର୍ ଲଞ୍ଚ ସରେଇ ଦେସି। ଆଉ ମୋର୍ ଲଞ୍ଚ ଫଞ୍ଚ ସରଲା, ଆଉ ଟିକେ ରେଡ଼ି ହେଇଗଲି। ଲିପଷ୍ଟିକ୍ ଫିପଷ୍ଟିକ୍, ମୁହଁ ବେଶୀ ଡଲ୍ ଡଲ୍ ଲାଗୁଥିଲା। ଶାଢ଼ୀ ଫାଢ଼ୀ ପିନ୍ଧିଲେ ଆକ୍ଚୁଆଲି ଭଲସେ ରେଡ଼ି ନାଇଁ ହେଲେ ଭଲ୍ ନାଇଁ ଲାଗେ ଟିକେ। ତ ଟିକେ ଲିପଷ୍ଟିକ୍ ଲଗେଇଦେଲି। ମୋର୍ ଗୋଲୁ ବାବି ଶୋଇଛେ। ଆକ୍ଚୁଆଲି ସାଉଣ୍ଡରେ ବହୁତ ଡିଷ୍ଟର୍ବ ହଉଛି, ପଛଆଡ଼େ ଗାଡ଼ି ଫାଡ଼ି ଏତେ ଯାଉଛି ନା, ସେ ଉଠି। ଯାହା ଯାହା ପ୍ରଡ଼କ୍ଟ ସବୁ ମୁଇଁ ୟୁଜ୍ କରୁଛେ ତାର୍ ଲାଗି, ହେଟା ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରୁଛେ। ଯଦି କାହାକେ ଆଗକେ ବେବି ପ୍ଲାନ୍ କରବାର ଅଛି କି କାହାର ବେବି ଜଲ୍ଦି ଆସବାର ଅଛି କି କାହାର ଛୋଟ ବେବି ଅଛି, ତ ସେମାନେ ଇନୁ କିଛିଟା ଆଇଡ଼ିଆ ପାଇପାରିବେ। ମାନେ ଆପଣ ଚାହିଁଲେ କିଛି ଅଲଗା ଜିନିଷ୍ ବି ମଗେଇ ପାରବେ କି ସେମ୍ ଜିନିଷ୍ ବି ମଗେଇ ପାରବେ, ସେମ୍ ଟାଇପ୍‌ର। କିନ୍ତୁ ବେସିକ୍ ଜିନିଷ୍ ମାନେ କାଣା କାଣା ଦରକାର ମୁଇଁ କହିଦଉଛେ, ମତେ ବି ବିଲକୁଲ ଆଇଡ଼ିଆ ନାଇଁ। ତ ତ ଯେନ୍ତା କି ଆପଣମାନକେ ଶୁଭୁଥିବା, ବ୍ୟାକଗ୍ରାଉଣ୍ଡରୁ ବହୁତ ସାଉଣ୍ଡ ଆସୁଛେ, ବାଇକ୍‌ର, ଗାଡ଼ିର, ଆଉ ଗୋଟେ କିଛି କାମ ଚାଲିଛେ, ବହୁତ ବହୁତ ସାଉଣ୍ଡ। ତ I Hope କି ମୋର୍ ଭଏସ୍ ଶୁଭୁଥିବା। ଯଦି ମୁଇଁ ଗାଡ଼ି ମଟରର ସାଉଣ୍ଡକେ ମାନେ ଛାଡ଼ିକିନା ତାପରେ କରିବି ଭିଡ଼ିଓ କହିଲେ ନେଇ ହିଁ କରିପାରେ। ତ ଟିକେ ଜୋର ଜୋର କଥା ହଉଛେ, ଟ୍ରାଏ କରୁଛେ ଆପଣମାନକେ ମୋର୍ ଭଏସ୍ ଶୁଭୁ। ଆଉ ଇଆଡ଼େ ମୋର୍ କୁନୁ ଶୁଇଛେ, ତ ବେଶୀ ଚିଲ୍ଲେଇକିନା କଥା ହେଲେ ବି ଟେନସନ୍ ଉଠିଯିବା। ଆଉ ମୁଇଁ ବି ଆପଣମାନଙ୍କର ସାଙ୍ଗେ ସେୟାର କରିବି ବାବୁର ଯାହା ଯାହା ପ୍ରଡ଼କ୍ଟ, ଯାହା ଯାହା ବେସିକ୍ ସାମାନ ଗୋଟେ ଛୁଆ ଲାଗି ଦରକାର, ମୁଇଁ ୟୁଜ୍ କରୁଛେ, ହେଟା ମାନେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିବି। ଯଦି କେନ୍ଟା ମାନେ ନେଇ ଶୁଭା କ୍ଲିୟର ବେଲେ ମୁଇଁ ତଲେ ଲେଖି ଦଉଥିବି। ତ ଷ୍ଟାର୍ଟ କର୍ମା ଆମେ ଅଏଲ୍‌ରୁ। ଆକ୍ଚୁଆଲି ବାବୁ ଜନ୍ମ ହେଲା ସେ ଟାଇମ୍‌ରେ ମୁଇଁ ମାମାଅର୍ଥର ଫାଷ୍ଟ ଲଗେଇଲି ତାକେ ମସାଜ ଅଏଲ୍। ଏଥିରେ ତାର ମସାଜ କରାହଉଥିଲା। ତାର ପ୍ରାଇସ୍ ଅଛେ 399, ମାନେ 400 ଏ। ଡିସକାଉଣ୍ଟରେ କେତେ ଟିକେ କମ୍, 50-100 ହେନ୍ତା କମ୍ ଥିବା କି ସେ ଭିତରେ ଏକା, ହଁ, 300, 350 ଧରିଦିଅନ୍। ତ କାଁଜେ କି ଗୋଟେ ଛୁଆର ମାଲିସ୍ ଯେନ୍ଟା ଲମ୍ବା ଟାଇମ୍ ତକ୍ କି ହେସି, ବହୁତ ଦିନ ତକ୍ କି, ଆଉ ତିନି ଥର ବି ମସାଜ କରବାର୍ ପଡ଼୍ସି। ତ ମତେ ରିଜନେବଲ୍ ନାଇଁ ଲାଗଲା, ଯେନ୍ଟା ମୁଇଁ ସବୁବେଲେ ୟୁଜ୍ କରିପାରବି। ମୁଇଁ ମଗେଇ ଦେଇଥିଲି ଖାଲି ଦେଖବାର୍ ଲାଗି ଯେ ଏକ୍ସଟ୍ରା କାଣା ଇନେ ଅଛେ ମାମାଅର୍ଥର। ଆଉ ତ ଆକ୍ଚୁଆଲି କହେବାର୍ ଗଲେ ଏକ୍ସଟ୍ରା ବିଶେଷ କିଛି ଇନେ ଡିଫରେନ୍ସ ନାଇଁ ନା, ଯେନ୍ଟା ଏବେ ମୁଇଁ ୟୁଜ୍ କରୁଛେ ଅଲିଡ୍‌ର। ହେଲା, ତ ଇନେ ଅଛି vitamin A, D and E। ତ ଅଲିଡ୍‌ର olive oil enriched with vitamin A, D and E, ଇଟା ଡକ୍ଟର ବି ପ୍ରେସକ୍ରାଇବ୍ କରସନ୍। ଆଉ ଏଥିରେ ଅଛି ଯେ soothing massage oil for babies with sesame, almond and jojoba oil, 100% natural, dermatologically tested, 0 to 5 years ଯାଏ ୟୁଜ୍ କରିପାରବେ। ତ ଇଟା ଲଗେଇଲେ ନା ମୁଇଁ ଗୋଟେ ଜିନିଷ୍ ମାର୍କ କରିଛେ, ବେବିର ବଡି ନା ସାଇନ୍ କରସି, କାରଣ ସେନେ ଏକ୍ସଟ୍ରା ମିଶିଛେ ଜଣା ନାଇଁ ନା। କିନ୍ତୁ ଲମ୍ବା ଟାଇମ୍ ତକ୍ ଏଇଟା ୟୁଜ୍ କରି ନେଇ ହୁଏ। ଯିଏ ବହୁତ ଇନଭେଷ୍ଟ କରିପାରବେ ଛୁଆ ଉପରେ କି ହେନ୍ତା ଯିଏ ମେଣ୍ଟାଲି ରେଡ଼ି ଥିବେ, ସେ ୟୁଜ୍ କରନ୍। ଭଲ୍ ତେଲ୍ ଏ, ଖରାପ ମୁଇଁ ନାଇଁ କହେ, ବହୁତ ଭଲ୍ ତେଲ୍ ଏ। କିନ୍ତୁ ଲମ୍ବା ଟାଇମ୍ ତକ୍ କାଁଜେ କି ଛୁଆର ମାନେ ମସାଜ କରାହେସି ଆଉ ଦିନକେ ତିନି ଥରରୁ ଚାରି ଥର ବି କରାହେସି। ଆଉ ମସାଜ ବହୁତ ଏସେନ୍ସିଆଲ ପାର୍ଟ ଏ ଗୋଟେ ଛୁଆ ଲାଗି। ତ ହେଥିର୍ଲାଗି ମୁଇଁ ମାନେ ସମସ୍ତକେ କହିବି ଯେ ଅଲିଡ୍ ୟୁଜ୍ କରନ୍। ଅଲିଡ୍‌ର ପ୍ରାଇସ୍ ହଉଛେ 200 ଏନେ ଲେଖା ହେଇଛେ। ଅନଲାଇନ୍‌ରେ ପରଚେଜ୍ କଲେ ଆଉ ଟିକେ କମ୍ ମିଲସି, ଅଫଲାଇନ୍‌ରେ ଟିକେ ଅଧିକା। ୱାନ୍ ବାଇ ୱାନ୍ ବି ଆଇସି ଅନଲାଇନ୍‌ରେ, ଆମାଜନ୍‌ରେ, ସେଥିରେ ଟିକେ ଡିସକାଉଣ୍ଟ ମିଲି ଯାଏସି। ଏକାଥରେ ଦୁଇ ଚାରି ପ୍ୟାକେଟ୍ ମଗେଇକିନା ମାନେ ରଖିଥିଲେ ଷ୍ଟକ୍‌ରେ ଟିକେ କମ୍‌ରେ ମିଲି ଯାଏସି। ତ ଏଇଟା ମତେ ତ ବହୁତ ଭଲ୍ ଲାଗୁଛେ ତେଲ୍। ଆଉ ଏଇଟା ମୋର୍ ଭାଇର ଝିଅ ବି ୟୁଜ୍ କରୁଥିଲା, ତ ଫିଜିକାଲି ସେ ବି ମାନେ ବଡି ତାର ଷ୍ଟ୍ରଙ୍ଗ ହେ। ନେକ୍ସଟ ପାଉଡର ମୁଁ କହିବି, ପାଉଡର ହିମାଲୟର ମୁଇଁ ତାର୍ ଲାଗି ୟୁଜ୍ କରୁଛେ। ହିମାଲୟର ପାଉଡର ଆକ୍ଚୁଆଲି ବହୁତ ବଡ଼ଟା ମୁଇଁ ମଗେଇ ଦେଇଥିଲି, ତ ମତେ ଏତେ ପସନ୍ଦ ନାଇଁ ଆସବାର୍ ପାଉଡର, କିନ୍ତୁ କାଁଜେ କି ଅଲରେଡ଼ି ମଗେଇ ଦେଇ ସାରିଛେ ଆଉ ଅଛେ ଏତେ ବଡ଼ଟା, ତ ମୁଇଁ ବାଧ୍ୟରେ ୟୁଜ୍ କରିବି ଆଉ ସରେଇବି ଏଇଟା। ମତେ ଏତେ ପସନ୍ଦ ନାଇଁ ଆସବାର ରିଜନ୍ ହଉଛେ, ଏଇଟା ୟୁଜ୍ କଲେ ନା ସ୍କିନ୍‌ର କଲର୍ ଟିକେ ବହୁତ ଡାର୍କ ଦିଶୁଛେ। ଆଉ ମୁଇଁ ରିଭ୍ୟୁଜ୍ ମାନେ ବି ବହୁତ ସାରା ଦେଖିଛେ ହିମାଲୟର, ତ ସ୍କିନ୍ ଏତେ ଟିକେ ଖରାପ ହେଇଯାଏସି ଛୁଆମାନଙ୍କର ବୋଲିକିନା। କେଜାନେ ଅଲଗା କିଏ କିଏ ୟୁଜ୍ କରୁଥିବେ, ମାନେ କେନ୍ ଛୁଆ ଲାଗି ଭଲ୍ ବି ଥିବା। ସାବୁନ ୟୁଜ୍ କରୁଛେ ମୁଇଁ ସେବାମେଡ୍‌ର। ଇନେ ପିକ୍ଚର ଦେଇଦେବି, ଆପଣ ଦେଖିଥିବେ। ମୁଇଁ ସାବୁନଟା ବାବୁ ଖୋଜି ନେଇଛେ। ଏଇଟା ସେବାମେଡ୍‌ର ସାବୁନ, ଏଇଟା ମୁଇଁ ୟୁଜ୍ କରୁଛେ ତାର୍ ଲାଗି। ଆଉ ଏଇଟା ବହୁତ ଦିନ ତକ୍ ଯିବା। ଟିକେ କଷ୍ଟଲି ପଡ଼୍ସି, କିନ୍ତୁ ସ୍କିନ୍‌ର ଲାଗି ବହୁତ ଭଲ୍ ଏ। ଆଉ ମାନେ ନ୍ୟୁ ବର୍ନ କେ ନା ସାବୁନ ଅଲଗା କିଛି ମାନେ ୟୁଜ୍ କରାବାର୍ ଲାଗି ଟିକେ ଡର୍ ଲାଗ୍ସି, ସୁଟ୍ କରବା ନାଇଁ କରବା। ତ ମୁଇଁ ଭାବଲି ସାବୁନରେ ଟିକେ ଇନଭେଷ୍ଟ କଲେ ବି ଚଲବା, ଭଲ୍ ସାବୁନରେ, କାଁଜେ କି କେମିକାଲ ମିଶିଥିବା ବେଲେ ସ୍କିନ୍ ଖରାପ ହେଇଯାଏସି ଛୁଆମାନଙ୍କର। ତ ଏଇଟା ଗୋଟେ ଥର ପରଚେଜ୍ କରବେ ବେଲେ ବହୁତ ଲମ୍ବା ଟାଇମ୍ ତକ୍ ଚାଲବା, ପୁରା ମୋଟା ଥିସି ଆଉ ଜଲ୍ଦି ଇଏ ନାଇଁ ହୁଏ, ମାନେ ଫେଣ ଜଲ୍ଦି ନାଇଁ, ବେଶୀ ଫେଣ ନାଇଁ ହୁଏ ଆଉ ଜଲ୍ଦି ବତରି ନାଇଁ ସାବୁନ। ତ ବହୁତ ଲମ୍ବା ଚାଲବା ଏଇଟା ଗୋଟେ ସାବୁନ ଏକା। ଦେନ୍ ନେକ୍ସଟ ହେଲା, ସାମ୍ପୁ ମୁଇଁ କିଛି ୟୁଜ୍ ନାଇଁ କରବାର୍, କାଁଜେ କି ଥଣ୍ଡା ଦିନରେ ସେ ଜନ୍ମ ହେଇଛେ। ଆଉ ଜନ୍ମ ହେଲା ଭିତରେ ମାନେ 4 ମାସ ଭିତରେ ତିନି ଥର ହିଁ ସେ ସାମ୍ପୁ କରିଛେ, ସେଟା ସେ ସାବୁନରେ ହିଁ ତାକେ ୱାଶ୍ କରାହେସି। ଏକ୍ସଟ୍ରା ସାମ୍ପୁ ମୁଇଁ ତାର୍ ଲାଗି ପରଚେଜ୍ ନାଇଁ କରବାର୍, କି ଏବେ ମତେ ପରଚେଜ୍ କରବାର୍ ବି ନାଇଁ ନା। ଦେଖାଯାଉ, ଆଉ 2-3 ମାସ ଯାଉ, ଦରକାର ପଡ଼ଲେ ତାର୍ ମାନେ ଚୁଟି ଯେତ୍କି ଥିଲା ଜନ୍ମ ଟାଇମ୍‌ରେ ବି ଏବେ କମି ଯାଇଛି, ତ ଏବର୍ ଲାଗି ତ ଦରକାର ନାଇଁ ନା। ନେକ୍ସଟ ହେଲା ତାର ଫେସିଆଲ୍ କ୍ରିମ୍, ଫେସ୍ କ୍ରିମ୍ ଛୁଆର, ଚିକୁର ଏଇଟା। ତ ଏଇଟା ୱିଣ୍ଟର ଟାଇମ୍ ଲାଗି ମତେ ଲାଗଲା ଜରୁରୀ ଏ, ଗାଧଲା ପରେ ନା ଡ୍ରାଏ ହେଇଯାଏସି ସ୍କିନ୍। ତ ଏଇଟା ବହୁତ ଜାଗାରେ ଡକ୍ଟର ମାନେ ପ୍ରେସକ୍ରାଇବ୍ କରସନ୍ ଆଉ ବହୁତ ସାରା ରିଭ୍ୟୁଜ୍ ଦେଖିଲା ପରେ ମୁଇଁ ମଗେଇଲି। ଆଉ ଗୋଟେ ସେବାମେଡ୍‌ର ବି ଆଇସି, ସେବାମେଡ୍‌ର ଇତାରୁ ଆଉ ଟିକେ କଷ୍ଟଲି ଆଇସି, ତ ମୁଇଁ ସେଟା ଆଫୋର୍ଡ କଲି। ଏଇଟା 650 ଅଛେ, ସେଟା ଆଉ ଟିକେ ଅଧିକା ଅଛେ। ଆଉ 650 ବି ବହୁତ ବେଶୀ ହେ, ମୁଇଁ ଜାଣିଛେ, କିନ୍ତୁ ଏଟା ଗୋଟେ ଥର ଆପଣ ପରଚେଜ୍ କରବେ, ଖାଲି ତାର ଫେସ୍‌ରେ ୟୁଜ୍ ହେବା, ତ ବହୁତ କମ୍ କ୍ୱାଣ୍ଟିଟି ୟୁଜ୍ ହେସି, ଆଉ ଲମ୍ବା ଟାଇମ୍ ତକ୍ ବି ଚାଲସି। ତ ଦୁଇଟା ଭିତରେ ବିଶେଷ କିଛି ଡିଫରେନ୍ସ ନାଇଁ ନା ସେବାମେଡ୍ ଆଉ ଚିକୁର ଏଇ ଯେନ୍ ପ୍ରଡ଼କ୍ଟ ଫେସ୍ କ୍ରିମ୍‌ରେ, ଖାଲି ବ୍ରାଣ୍ଡର ଏକା ଡିଫରେନ୍ସ ଯାହା ଅଛି। ତ ଯଦି ଆପଣ ଚାହିଁବେ ଏଇଟା ପରଚେଜ୍ କରିପାରବେ, ଯଦି ଚାହିଁବେ ସେବାମେଡ୍ ବି ପରଚେଜ୍ କରିପାରବେ। କାଜଲ ୟୁଜ୍ କରସି ସେ ହିମାଲୟର I pencil, ସେ ବି ମୋର୍ ପାଖେ ନେଇ ନା, ମୁଇଁ ଇନେ ପିକ୍ଚର ଦେଇଦେବି ତାର୍। ସେଟା ମୁଇଁ ତାକେ ମାନେ ଲଗେଇବାର୍ ଲାଗି ବି ଇଜି ହେସି ଆଉ ବେଶୀ ସ୍ମଜି ବି ନାଇଁ ସେ, ପାଉଡର ଟିକେ ତାର୍ ଉପରେ ଦେଇଦେଲେ ରହିଯାଏସି। ହେଥିରେ କଲା ଲଗା ହଉଛି। ଆଉ ଡାଇପର ର୍ୟାଶ୍ କ୍ରିମ୍ ତାରଟା ବି ହିମାଲୟର ହିଁ, ଏଟା ବାଇ ୱାନ୍ ଗେଟ୍ ୱାନ୍ ଏନ୍ତା ଥିଲା, ଏଟା ଦୁଇ ତିନିଟା ମୁଇଁ ମଗେଇ ଦେଇଛେ, ଏଟା ୟୁଜ୍ କରୁଛେ ମୋଷ୍ଟଲି ହିମାଲୟରେ ହିଁ। ଆଉ ହେଲା ଆଉ ଗୋଟେ ସେଟ୍ ମୁଇଁ ତାର୍ ଲାଗି ମଗେଇଥିଲି, ବେସିକ୍ ଯେନ୍ଟା ନିଡ୍ସ, ମତେ ନାଇଁ ଲାଗୁଥି ଛୁଆମାନଙ୍କର ଲାଗି ଜରୁରୀ ଥିବା ପାନିଆ, ନେଲ୍ କଟର୍, ଏସବୁ ଜିନିଷ୍ ମାନେ ଏତେ ଏସେନ୍ସିଆଲ୍ ମତେ ନାଇଁ ଲାଗୁଥି, କିନ୍ତୁ ବାବୁ ଜନ୍ମ ହେଲା ପରେ ମତେ ଲାଗଲା ଯେ ଆକ୍ଚୁଆଲିରେ ଜରୁରୀ ଏ। ତ ମିମିର ଗୋଟେ ସେଟ୍ ମୁଇଁ ଅର୍ଡ଼ର କରିଥିଲି। ଏନ୍ତା, ଏଇଟା ସେନେ ଅଛି, ବ୍ରଶ୍ ଅଛି ଆଉ କୋମ୍ବ ଅଛି, ଯେନ୍ଟା କି ଟିକେ ମାନେ ତାର ସ୍କାଲ୍ପ ଯେନ୍ଟା ଟିକେ ଷ୍ଟ୍ରଙ୍ଗ ହେଲା ପରେ ୟୁଜ୍ କରିହେବା। ଦେନ୍ ସେନେ ଏଇଟା ବଲ୍ବ ସିରିଞ୍ଜ ଅଛି, ମାନେ ତାର ନାକ୍ ସଫା କରବାର୍ ଲାଗି। ଏଇଟା କେନ୍ତା କାଣା କରାଯାଏ ଭିତରେ ସବୁ ମାନେ ଲେଖା ହେଇଛେ। ଇନେ ବଲ୍ବ ସିରିଞ୍ଜ, ଏଟାକେ ବଲ୍ବ ସିରିଞ୍ଜ କହେସନ୍। ଇନୁ ତାର ନାକ୍ ସଫା କରିହେସି। ଦେନ୍ ଏନ୍ତି ଗୋଟେ ଛୋଟ ବକ୍ସ ଆଏସି, ସେ ଭିତରେ ଗୋଟେ ଅଛେ, ସେନେ ପାଟି ସଫା କରିହେବା। ମୁଇଁ ଗୋଟେ ମିନିଟ୍ ଦେଖଉଛେ। ତ ଏନ୍ତା କିଛି ରହିଛି ସେ ଭିତରେ, ଯେନ୍ଟା କି ପାଟି ସଫା କରିପାରବେ ଛୁଆର। ଏଟା ମୁଇଁ ୟୁଜ୍ ନାଇଁ କରବାର୍ ତା, ଆଉ ଏବେ କେନ୍ଟା ସେ ୟୁଜ୍ କରୁଛେ ମୁଇଁ ଦେଖେଇବି। ଦେନ୍ ତାପରେ ଗୋଟେ ନେଲ୍ କଟର୍ ଥିସି, ଛୋଟିଆ ନେଲ୍ କଟର୍ ଗୋଟେ। ତ ଇତାର ଗୋଟେ ସେଟ୍ ଆଇସି, ତାର ଯେନ୍ ସେଟ୍‌ର ବକ୍ସ ହେଟା ମୋର୍ ପାଖେ ଏବେ ନାଇଁ ନା, ମୁଇଁ ଅଲଗା ଅଲଗା କାଢ଼ିଦେଲି ନା। ଇନେ ଲଗେଇ ଦଉଛି ପିକ୍ଚର, ଦେଖିଦିଅନ ଆପଣ। ଏନ୍ତା ଗୋଟେ ସେଟ୍ ଆଇସି। ଏଟା ପ୍ରାଇସ୍ ବି ମତେ ତ ମନେ ନାଇଁ, ବୋଧେ 350 ଏନ୍ତା କାଣା ଗୋଟେ ଏକା ଥିଲା। ତ ଭଲ୍ ଜିନିଷ୍ ଏ, ମାନେ ୟୁଜ୍ ହେବା ଏନ୍ତି, ମାନେ ଫାଲତୁ ଜିନିଷ୍ ନାଇଁ କୁହାଯାଏ, ୟୁଜ୍ ହେଲା ଏନ୍ତି ଜିନିଷ୍ ଏ। ଆଉ ପାଟି ଏବେ ତାର ସଫା ହଉଛି ଗ୍ଲିସେରିନ୍‌ରେ, ଯେନ୍ଟା ଛୁଆମାନକେ କରାହେସି, ଆଉ କପଡ଼ା କିଣିକିନା ମେଡିକାଲ ଷ୍ଟୋରରୁ ଅଲଗା ରଖା ହେଇଛେ। ଏନ୍ତା ଗୋଟେ ଛୋଟିଆ ଡବା କରାହେଇଛେ, ସେ ଭିତରେ ସେ କପଡ଼ା ମାନେ ଅଛି, ସେଥିରେ ହିଁ ତାର ପାଟି କ୍ଲିନ୍ କରାହଉଛି। ଆଉ କାଣା, ହେତ୍କି ଏକା ସେ ୟୁଜ୍ କରୁଛି, ବାକି ଆଉ କିଛି ବି ବିଶେଷ ନାଇଁ ନା। ହଁ, ଡାଇପର ମୁଇଁ ଦେଖେଇ ଦଉଛେ। ତ ଡାଇପର ଏକାଥରେ ମୁଇଁ ଏନ୍ତା ବଡ଼ ପ୍ୟାକେଟ୍ ହିଁ ମଗେଇ ଦେସି, ଆଉ ଏଟା ଅପ୍ ଟୁ 5 kg ତକ୍ କେ ଅଛେ, 5 କିଲୋ ୱେଟ୍ ତକ୍ କେ, ଯେନ୍ଟା କି ଏବେ ତାକେ ଟିକେ ଟିକେ ଟାଇଟ୍ ହିଁ ଆସଲା ନା, ଆଉ ଏଟା ଫୁଲ୍ ଅଛେ, ଏବେ ଏବେ ହିଁ ମୁଇଁ ତାକେ ଖୁଲିଛେ। ଏତାର ପରେ ମତେ ଆଉ ଟିକେ ବଡ଼ ସାଇଜ୍‌ର ଗୋଟେ ମଗାବାର ପଡ଼ବା, ପ୍ୟାମ୍ପର୍ସର ଡାଇପର। ତାର ଫଟୋ ମୁଇଁ ନେ ଦେଇଦେବି, ଆପଣ ଦେଖିଦେବେ, ମୁଇଁ ତ ସାଙ୍ଗେ ସାଙ୍ଗେ ଦେଖେଇଦେଲି ଆପଣକେ। ଆଉ ୱେଟ୍ ଟିସୁ ମୁଇଁ ଦେଖେଇ ଦଉଛେ ଲିଟଲ୍ସର। ଏଟା ବି ଅଫର୍‌ରେ ଥିଲା ଆମାଜନରେ। ଯାର ବି ବେବି ହଉଛେ କି ଅଛେ ଅଲରେଡ଼ି, ତ ଏନ୍ତା ଆମାଜନରେ ସର୍ଚ୍ଚ କରିଦେବେ। ବହୁତ ଚିପ୍ ପ୍ରାଇସ୍‌ରେ ତିନ୍ ଚାରଟା ସେଟ୍ ଏକା ସାଙ୍ଗେ କମ୍ବୋରେ ମିଲ୍ ଯାଏସି। ୱେଟ୍ ଟିସୁ ଏତ୍କି ୟୁଜ୍ ନାଇଁ ହୁଏ, ଖାଲି ପୁଛା ପୁଛି ଲାଗି ଏକା ହେସି, ତ ଏକାଥରେ କିଣିଦେଲେ ବି ଭଲ୍ ଏ। ତ ଏଟା ମାନେ ହେଇଗଲା ତାର୍ ସାମାନ ଯେତ୍କି ସେ ୟୁଜ୍ କରସି ଏବର୍ ଲାଗି। ଆଉ କିଛି ବିଶେଷ ମୁଇଁ ଭିଡ଼ିଓରେ ନାଇଁ ଦେଖାଏ ନା। ଆଉ ଯେନ୍ତା କି ଆପଣମାନେ ଦେଖିଥିଲେ ଷ୍ଟାର୍ଟିଂରେ ଭିଡ଼ିଓର, ରାତିରେ କାଲି କାଣା ହେଇଥିଲା, ତ ମୁଇଁ ଟିକେ ରେଷ୍ଟ କରୁଛେ। ଆଉ ଭିଡ଼ିଓକେ ମୁଇଁ ଏକା ଏଣ୍ଡ କରୁଛେ। ଯଦି ଆପଣମାନକେ ଭିଡ଼ିଓ ଭଲ୍ ଲାଗଲା ତ ଗୋଟେ ଲାଇକ୍ କରିଦେବେ, ଚ୍ୟାନେଲ୍‌ରେ ଯିଏ ବି ନୂଆ ଦେଖୁଛନ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ। ଆଉ କାଣା, ହେତ୍କି ଏକା। ତ ବାଏ ବାଏ, ଟେକ୍ କେୟାର।